ଟିକେ ଦେଖଉଛୁଁ, ତେନି ଗଲତି ମାଫ କରବ। ଯେନ୍ତା ଦେଖଉଛେଁ ହେଟା ଦେଖିକି ଦିଅ, ବଡ଼ା ସତ୍ କଥା କି ମିଛ୍ କଥା ଏ। ଇଟା ହରି ଯୋଉ ଦେ ମା, ଇଟା ମୁଇଁ ଆଏ ଦେଖ। ଇଟା ଡ୍ୟାମ୍ ଆଏ। ଇଟା ସବୁ ଡ୍ୟାମ୍ ଦିଶୁଛେ, ପାନି ଦେଖ, ହାତେ ପାନି ଦ ଦ ଦିଶୁଛେ। ଏ, ଇଆଡ଼େ ଆସ। ଡ୍ୟାମ୍ ଆଏ, ଇଟା ଫ୍ୟାମିଲି ଧରିକି ଆସିଛେଁ ମୁଇଁ। ଇଆଡ଼କେ ଗଲେ, ଆଗକେ ଗଲେ, ଇଟା ଡ୍ୟାମ୍ ଆର୍ ଇଟା ରାସ୍ତା ହେଇଛେ। ଇଆଡ଼େ ଯାବେ। ଆମର୍ ଛୁଆମାନେ ଦୌଡ଼ି ଦୌଡ଼ି ଆଉଛନ୍। ଦୌଡ଼ି ଆସିଥିଲେ ମନିକେ, ଫେର୍ ଦୌଡ଼ି ଦୌଡ଼ି ଭାଗୁଛନ୍ ଏଟା ତାର୍ ମା ନିକେ। ମୋର୍ ଛୁଆମାନେ ଦେଖିକି ପୁରା ଅସ୍ୱସ୍ଥ ହେଇଯାଇଛନ୍, ଖେଲୁଛନ୍। ଏ, ତୋର୍ ନାଁ କାଣା କହ ତ? ହିଲା। ହେଁ? ହିଲା। ହୀରା କାଣା? ହିଲା ଟିକେ। ହୀରା ମହତୋ। ହଁ। କାଣା? ହିଲା ମହତୋ। ବାह, ଭେରି ଗୁଡ୍। ଏଟା ମୋର୍ ମା ଯାଉଛେ, ଏଟା ମୋର୍ ମା, ମୁଇଁ ମା କହେସିଁ ମୋର୍ ଛୁଆମାନକୁ, ସବକୁ ମୋର୍ ମା ଭଲିଆ ସମାନ।